ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଏବେ ଟାଇମ୍ ହେଇଛେ 5:22। ଆଉ ଏବେ ଆମେ ମାର୍କେଟିଂ ଯିବାର୍ ଲାଗି ବାହାରିଛୁଁ, କାହିଁ ଲାଗି କି ନିନିର ବାଲ୍ ପକା ଅଛେ, ତ ତାର୍ ଲାଗି ଡ୍ରେସଟେ ଆଣବାର୍ ଅଛେ, ଆଉ କିଛି ଆଣବାର୍ ଅଛେ, ତ ହେଥିର୍ ଲାଗି ଆମେ ବାହାରିଛୁଁ ଏବେକା ଯିବାର୍ ଲାଗି। ଆଉ ନିନିର ବାଲ୍ ପକା ଡେଟ୍ ତ ବାହାରିଛେ 8 ତାରିଖ, ମାନେ ତାହାକେ 3 ବର୍ଷ ପ୍ଲସ୍ ହେଇଗଲାନ ବାଲ୍ ନାଇଁ ପକାବାର୍। ଯେତେବେଲେ 2.5 ବର୍ଷର ହେଇଥିଲା ପକାମୁ ବୋଲିକରି ଭାବୁଥିଲୁ, ତ ସେ ବହୁତ ଜିଦି କରୁଥିଲା, ତ ସେଟା ହେଲେ ଯେ ବୋଲୁଥିଲା, ତ ବାଲ୍ ଯଦି କାଟିଦେମୁ ବୋଇଲେ ଫେର୍ ବାଲ୍ ଲଗେଇ ଦିଅ ବୋଲବା ଭାବଲୁ, ଆଉ ହେଟା ନାଇଁ ପକେଇଥାଇ। ଆଉ ଏବେ ତ ତାହାକେ ବୁଝେଇଛୁଁ ବୋଇଲେ ସେ ପକାମି ବୋଲୁଛେ। ତ ତାମାନେ 8 ତାରିଖ ତାର୍ ବାଲ୍ ପକା ଅଛେ ନେମୁ, ତ ତାର୍ ଲାଗି ଡ୍ରେସଟେ ଏଇଟା କିଣି ଯାଉଛୁ। ତ ଭିଡିଓରେ ବନି ରହୁନ୍। ମୁଇଁ ତ ରେଡି ହେଇଯାଇଛେଁ, ବାକି ଯାର୍ ଲାଗି ଡ୍ରେସ୍ କିନା ହେବା ସେ ଘରୁ ଗାୟବ ହେଇଯାଇଛେ, ଆଉ ଯାର୍ ସାଙ୍ଗେ ଯିମୁ ସେ ବି ଘରୁ ଗାୟବ, କେହି ନାଇଁ ନ ଘରେ। କାଁ ହେଲା, ଯିବୁ ବୋଲେ ଜଲଦି ରେଡି ହ। ମତେ କାହିଁ ନାଇଁ ବୋଲୁଛ? ଆଁ? ନା, ନାଇଁ ଯୋ ବୋଲେ ଘରେ ଥା। ଆଗରୁ କହିସନ୍ ନାଇଁ ଯା ବୋଲି କରି, ଫେର୍ ଏବାକା ବାହାରୁ। ନାଚ କରିବେ ସବୁ କହିଲେ। ଆମର ଦିଦି କହୁଛି, ମାନେ, ୟୁଟ୍ୟୁବ୍ ଚ୍ୟାନେଲ୍ ବନାଉଛନ୍ତି, ତାର ଟିକେ ଭିଡିଓ କରିକି ନେଇ। ଆମର କୁନୁ, କୁନି ସବସ୍କ୍ରାଇବର। ଏ ଡିଜାଇନ ବାନିଲେ, ଅନ୍ୟ ଡିଜାଇନ ଦେଖ। ଏ ଡିଜାଇନ ମାନେ ଲାଡଲି। ଏକଲା ଏକଲା ଯାଇକରି ଖାଇଦେଲେନ। ଉଠ ନିନି, ଉଠ, ଖାଇମା, ଉଠ। ତମେ ନାଇଁ ଉଠ, ବସି ଯାଅ। ହଁ? କାଏଁ ଲାଗି ଖାଇ ଆସୁଛ ଯେ? ଆମେ ନାଇଁ ଖାଉ? ହଁ, ଆମକୁ ଏସିଡିଟି ହେବା, ନାଇଁ ଖାଉ, ନାଇଁ କେଁ? ହଁ, ହଁ, ଠିକ୍ ଅଛେ, ତମେ ଖାଅ। ଅପରେସନ ଗଲେ ହେଇଛ? ବାପରେ। କାଣା, କାଣା? ଓହୋ, ଆଡଭାନ୍ସ ଡକ୍ଟର। ଟିକେ ଟିକେ ଶିଖୁଛେ। ଶିଖୁଛୁ ଟିକେ ଟିକେ। ପାଠ ଫେର୍ ହେନ୍ତା ପଢ଼ଲେ ସିନା, ଆସଲା ବେଲେ ଟିଭି ଦେଖୁଛୁ ଲଗେଇ ଦେଇ କରି, ହଁ, ଶୁଇ କରି ପାଠ ପଢ଼ୁ। ଆମର ବାବୁଟା ନିଜେ ଖାଇବାର ଲାଗି ମତେ ଏସିଡିଟି ହେଇଯିବା ବୋଲୁଛେ। ଆଉ ଆମେ ଏବେକା ଘରକେ ଆସ୍ଲୁନ। ଆଉ ଆଜି ଯେନ୍ ଯାଇଥିଲୁ ସାଗରପାଲି, ତ ଆମର ଦୁଇ ତିନିଟା ସବସ୍କ୍ରାଇବରକେ ଭେଟଲୁ। ସବସ୍କ୍ରାଇବ କରିଛନ୍ କି ନାଇଁ ଯେ କେଜାଣି, ବାକି ସେମାନେ ଭିଡିଓ ମାନେ ଦେଖସନ୍, କହୁଥିଲେ ଆମେ ଦେଖସୁଁ ଭିଡିଓ ମାନେ ବୋଲି। ତ ଏବେ ଆସ୍ଲୁ ହିଁ ଜଷ୍ଟ। ଟାଇମ୍ ହେଇଗଲାନ 8:16, ଆଉ ଛୁଆ ଦୁଇଟା ନାଇଁ ଖାଇ କରି ଏକା ଶୁଇ ପଡ଼ଲେନ। ଏବେ ଶୁଇ ପଡ଼ଲେନ, ମାନେ ସିଙ୍ଗଡ଼ା ସୁଙ୍ଗଡ଼ି ଖାଇଦେଲେ, ଶୁଇ ପଡ଼ଲେ। ନିନି ତ ନାଇଁ ଖାଇ, ହେନ୍ତି ଏକା ଶୁଇ ପଡ଼ଲା। ବାବୁ ସିଙ୍ଗଡ଼ା ସୁଙ୍ଗଡ଼ି ଖାଇଥିଲା ଆଉ ଶୁଇ ପଡ଼ଲା ସେ। ଆଉ ଯେତେ ଜଣ ବି ମୋର୍ ମାନେ ଭିଡିଓ ଦେଖୁଛନ୍, ସମସ୍ତଙ୍କୁ ରିକ୍ୱେଷ୍ଟ ଯେ ସମସ୍ତେ ଦେଖିଲା ବେଲେ ଲାଇକ୍ ଗୁଟେ ଗୁଟେ କରିଦେବେ। ମାନେ ସାଇଡ୍ରେ ଲାଇକ୍ ଚିହ୍ନା ଥିସି, ତ ଲାଇକ୍ ଚିହ୍ନାକେ ଟିକେ ଟିକେ ଦବେଇ କରି ଲାଇକ୍ କରିଦେବେ ଦେଖିଲା ବେଲେ। ଆଉ ଯେ ଯେ ସବସ୍କ୍ରାଇବ୍ ନାଇଁ କରବାର୍, ସବସ୍କ୍ରାଇବ୍ ବି କରିନେବେ। ପାଠ ପଢ଼ି କରି, ହଁ? ଆଉ ଏଇଟା କାଲି ଆମେ ନିନିର ଡ୍ରେସ୍ ଆନଲୁ। ବାକି ଏଇଟା ତାର ମୁଡ୍ରେ ଏକା ନାଇଁ ଗଲବାର୍, ପୁରା ଟାଇଟ୍ ହେଇଯାଉଛେ ବୋଇଲେ ଏବେକା ନେଇକରି ବଦଲେଇ ଦେମୁ। ଏବେ ଟାଇମ୍ ହଉଛେ 10:30 ହେଲାନ। ଆଉ ଏଟା ଯିବାର୍ ଲାଗି ଏବେକା ଆମେ ବାହାରିଛୁଁ। ଆଉ ଇତାର ଆଧାର କାର୍ଡ ବି କରବାର୍ ଅଛେ। ତ ଆଜି ଅଛେ ସେ ଆଧାର କାର୍ଡ କରବାରଟା, ତ ଯାଇକରି ଆଧାର କାର୍ଡ ବି କରେଇଦେମୁ ଆଉ ଡ୍ରେସ୍ ବି ବଦଲେଇ ଦେମୁ। ନାଇଁ, ନାଇଁ, ଟାଇଟ୍ ହେଇଗଲା ନା ତତେ? କହିଦେ। ପୁରା ଟାଇଟ୍ ହେଇଗଲା, ମୁଡ୍ରେ ଗଲା ନାଇଁ। ହଁ? କେନ୍ଟା ଟାଇଟ୍ ହେଲା? ଏଟା ଟାଇଟ୍ ହେଲା। ହଁ, ଏଟା ଭଲ୍ ହେଲା। ଆଉ ଏଟା ଟାଇଟ୍ ହେଇଗଲା। ଆମେ ତ ଆଧାର କାର୍ଡ କରି ଯାଉଛୁ ନା। ବୋଲେ ହେନେ ଦୁକାନ ମାନକୁ ନାଇଁ ମିଲେ ଡବାରଟା? ହେନେ ନାଇଁ ମିଲେ। ବୋଲେ ନାଇଁ ମିଲବାର ଆଇସ୍କ୍ରିମ୍। ଦାଦୁକେ ଗେଲ କରିଦେ। ଖମସରିପାଲିରେ ସେ ଆଇସ୍କ୍ରିମ୍ ମିଲବା। ମିଲଲେ ଆନିଦେମୁ। ଡବାରଟା ଆନବ, ଡବା। ସେ ଯେନ୍ ବଡ଼ ଫ୍ୟାମିଲି ପ୍ୟାକ୍। ହଁ। ନାଇଁ ମିଲେ। ମତେ ବୋଲେ। ସବୁବେଲେ ଟିଭି, ଶୁଇ ଶୁଇ ଯେନ୍ ଟିଭି ଦେଖୁଛୁ ନାଇଁ କେଁ? ହେଥିର୍ ଲାଗି ହିଁ ତୋର୍ ମୁଡ୍ ପେନ୍ ହଉଛେ ଏନି ଟାଇମ୍। ମୋର୍ ମୁଡ୍ କେନ୍ତା ପେନ୍ ହଉଛେ? ସ୍କୁଲରୁ ଆସ୍ଲୁ, ଖାଏଲୁ, ଗାଧଲୁ, ଖାଏଲୁ। କମ୍ ସେ କମ୍ ତୋର୍ ହୋମୱାର୍କ କାଣା ଦେଇଛନ୍ କି କାଣା ଟିକେ କେତେବେଲେ କରୁଛେ ସାରିଦେଲି। ଏବେ କେତେବେଲେ କରୁଛେ? ଆସ୍ଲା ବେଲେ ଖାଲି ସବୁବେଲେ ଟିଭି, ଗଲା ବେଲେ ଟିଭି, ଏନି ଟାଇମ୍ ଟିଭି। ଏ ଯେ ଖାଲି ସବୁବେଳେ ଟିଭି ଦେଖୁଛେ, ଫନି ଭିଡିଓ ଦେଖୁଛେ। କେତେବେଲେ କରିଦେ। ଦେଲା କିଏ 12 ବଜେ ଖାଇସାରିଲେ। ହଁ, ବାଲ୍ କାହିଁ ଖିଚୁଛେ? ତୁଇ ଚୁପ୍ କରି ସିଧା ହେଇଯିବୁ। ଏଇଟା ଏବେ ଆମେ ଦୁକାନକେ ପଲେଇ ଆଇଲୁନ, ସାଗରପାଲିର ଯେନ୍ ଦୁକାନ ନିନିର ଡ୍ରେସ୍ ନେଇଥିଲୁ, ମାନେ ହେଲା ନାଇଁ, ଟାଇଟ୍ ହେଇଗଲା, ତ ଏଇଟା ବଦଲାବାର ଲାଗି ପଲେଇ ଆସିଛୁ। ଆଉ ଏନେ ବସିଛୁ ଏବେକା ଆସିକରି ଦୁକାନରେ। ଆଉ ଅନ୍ୟ କଷ୍ଟମର ମାନେ ଅଛନ୍ ବୋଇଲେ ସେମାନଙ୍କୁ ଏଟା ଦେଖଉଛନ୍, ଦେଖେଇ ସାରିଲେ ତାମାନେ ଆମରଟା ଦେଇଦେବେ, ବଡ଼ଟା ଟିକେ ଦେଇଦେବେ କି ଅଲଗାଟା କେନ୍ଟା ନେମୁ। ଆଉ ଡ୍ରେସ୍ ବାଛି କରି ଆସି ସାରିଲା ପରେ ଇଟା ଆମେ ଆମର୍ ପଞ୍ଚାୟତକେ ପଲେଇ ଆସିଛୁ, ମଲ୍ଲିକମୁଣ୍ଡା। ମାନେ ମଲ୍ଲିକମୁଣ୍ଡା ଦେଇକରି ହିଁ ସାଗରପାଲି ଗନୁ ଫାଷ୍ଟ। ତାପରେ ସେନୁ ଆସ୍ଲା ପରେ ହିଁ ମାନେ ପଞ୍ଚାୟତକେ ଆସିଛୁଁ। ଆଗରୁ ନାଇଁ ଆସି। ଦେଇ ଦେଇକରି ଯିମୁ କେଁ କାର୍ଡ଼ ବୋଲୁଥିଲୁ, ନାଇଁ ଆସ୍ଲା ବେଲେ ଦେଇଦେମା ଆଉ ଘରକେ ଯିମା ବୋଇଲୁ। ଆଉ ଫେର୍ ମାନେ ଦୁକାନରୁ ଆସି ସାରଲୁ ଆଉ ଏଟା ଫେର୍ ପଞ୍ଚାୟତକେ ଆସିଛୁଁ ଇନେ ନିନିର ଆଧାର କାର୍ଡ଼ କରବାର୍ ଲାଗି। ଆଉ ବହୁତ ସାରା ବି ଆସିଛନ୍ ଇ ଜାଗାକେ ଛୁଆମାନଙ୍କୁ ଧରିକରି, ବହୁତ ସାନ୍ ସାନ୍ ଛୁଆମାନଙ୍କୁ ଧରିକରି। ଆମର୍ ପଞ୍ଚାୟତର ମାନେ ଯେତେଟା ଗାଁ ଅଛେ, ସବୁ ଗାଁର ତାମାନେ ଆସିଛନ୍ ଆଜି। ମାନେ ସକାଳୁ ହିଁ ଆସୁଛନ୍, ବହୁତ ସକାଳୁ ହିଁ ଆସି ସାରଲେନ ସମସ୍ତେ। ଖରା ଦିନ ହଉଛେ କିନି, ସାନ୍ ସାନ୍ ଛୁଆମାନେ ବୋଇଲେ ବହୁତ ସକାଳୁ ଏକା ଅଧା ପଲେଇ ଆସିକରି ମାନେ କରି କରି ଯେଇ ସାରଲେନ। ହେନ୍ତି ଆସୁଛନ୍, କରି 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 ଯଉଛନ୍ ଏକା। ଆମର୍ ପଞ୍ଚାୟତର ଯେତେଟା ଗାଁ ଅଛେ, ମାନେ ସବୁ ଏକା ଆସୁଛନ୍ ବୋଇଲେ ଦିନେକେ ହିଁ ସମସ୍ତଙ୍କୁ ଡକା ହେଇଛେ। ଆଉ 2 ବଜେ ତକ୍ ହିଁ କରମୁ ବୋଲୁଛନ୍, ତ କେ ଜାଣି 2 ବଜେ ତକ୍ ସାରବେ କି ନାଇଁ ଯେ, ନାଇଁ ଏକା ସାରି ପାରନ୍, ଭିତର୍ ଆଡ଼େ ଏକା ବହୁତଟେ ଅଛନ୍। ଆଉ ଆଜ୍ଞା ବି ଯାଇଛନ୍ ଆମରଟା, ତାମାନେ ନିନିରଟା, ସେନେ ଲଗାବାର୍ ଲାଗି ନମ୍ବର, ହେଲେ ଏବେ ତକ୍ ବି ଆସବାର୍ ନାଇଁ। ତ ଆମେ ଯାଉଛୁଁ ଏବେକା, ଦେଖମୁ କାଣା କରୁଛନ୍ ଯେ। ଆଉ ଏଇଟା ଦେଖୁନ୍, ଏଇଟା ଭିତରକେ ଆସଲା ପରେ ଆଜ୍ଞା ଏଇନେ ତାମାନେ ଲେଖୁଛନ୍ ସମସ୍ତଙ୍କର। ଜଣେ ଏଇନେ ଲେଖୁଥିଲେ, ମାନେ ସେ ଫର୍ମଟେ ଦିଆ ହଉଥିଲା, ତ ସେଟା ଫିଲ୍ଅପ୍ କରୁଥିଲେ ଜଣେ, ସେ ଫର୍ମକେ ଫିଲ୍ଅପ୍ କରୁଥିଲେ ନିଜେ ଆଉ ଦଉଥିଲେ। ବାକି ନାଇଁ ପାରୁଥାଇ ସମସ୍ତଙ୍କୁ, ବହୁତଟେ ହେଇଯାଇଥିଲେ କିନି ବୋଇଲେ ନାଇଁ ଜଲ୍ଦି ଜଲ୍ଦି ଫିଲ୍ଅପ୍ କରିପାରୁଥାଇ ବୋଇଲେ ଆଜ୍ଞାକେ ଦେଖିଲା ପରେ ପବ୍ଲିକ୍ ମାନେ ଜାଣିଛନ୍ ସମସ୍ତେ, ତ କହିଲେ ଆଜ୍ଞାକୁ, "ଆଜ୍ଞା, ଆପଣ ବି ଫିଲ୍ଅପ୍ କରିଦଉନ୍ ଆମରଟା" ବୋଇଲେ, ତ ଆଜ୍ଞା ସମସ୍ତଙ୍କଟା ତାମାନେ ଫିଲ୍ଅପ୍ କରି ବସଲେ, ତ ସେଥିର୍ ଲାଗି ହିଁ ନାଇଁ ଆସୁଥାଇ ସାଙ୍ଗେ ସାଙ୍ଗେ। ବାବୁ, ଶୁଣ ଯେ ନେ, ଦେଖ, ବାବୁ ଆସିଗଲା। ଆରେ, ଏ ଦେଖ ବାବା। ଦେଖୁନ୍, ଏଟା କୁନୁ ବାବୁ ବି ଆସିଛେ ତାର ଆଧାର କାର୍ଡ଼ କରବାର୍ ଲାଗି। ଇମାନେ ଆସିଥିଲେ ଆଗରୁ, ସକାଳୁ ଆସିଥିଲେ ଆଗରୁ, ବାକି ବହୁତ ସାରା ଥିଲେ ଲୋକ୍ ବୋଇଲେ ତାଙ୍କର ନମ୍ବର ପରେ ଥିଲା, ତ ସେମାନେ ଲଗେଇ ଦେଇକରି କାର୍ଡ଼ ଘରକେ ପଲେଇଥିଲେ। ଆଉ ତାପରେ ଏବେ ଆଉ ଥରେ ଏଇଟା ଆଇସଛନ୍, ତାଙ୍କର ନମ୍ବର ଆସିଗଲାନ ଏକା, ଆଉ ଦୁଇ ଚାରି ଜଣଙ୍କର ପରେ ଏକା ଅଛେ ତାଙ୍କର ନମ୍ବର, ତ ସେମାନେ କରିନେବେ ଏବେକା ଆଧାର କାର୍ଡ଼। ବାବୁ, ଉଠିଗଲୁ? କାଇଁ ଆସିଛୁ? ହଁ, କାଇଁ ଆସିଛୁ? ବାବୁ, କାଇଁ ଆସିଛୁ? କାଇଁ ଆସିଛୁ ନିନି? ଦେଖିଲୁ ବାବୁ କାଇଁ ଆସିଛେ ଯେ? ହଁ? ଦେଖୁନ୍ ଛୁଆମାନେ କେଡ଼େ ସାନ୍ ସାନ୍ ଛୁଆମାନେ, ବଡ଼ମାନେ ହେଲେ ଗୁଟେ ଅଲଗା କଥା। ଇନୁ ତାର୍ ମାନେ ଆହୁରି ସାନ୍ ସାନ୍ ଛୁଆମାନେ ଆଇସଛନ୍, ତାର୍ ମାନେ ଆଧାର କାର୍ଡ଼ କରବାର୍ ଲାଗି। ବୋଇଲେ ମାନେ ପୁରା କେତେ ଖରା ହଉଛେ। ଆଉ ସୋନପୁରର ତ ଖରା କହେଲେ ନାଇଁ ସରେ, ଯେତେ ପୁରା ହଉଛେ ଖରା ଯେ। ଆଉ ଇଟା ଫିର୍ ବି ଟାଇମ୍ ହେଇଗଲାନ, 12 ଉପରେ ହେଇଗଲାନ, ଫିର୍ ବି ଏତେ ଟାଇମ୍ରେ ଛୁଆମାନକୁ ରଖିଛନ୍ ବାହାରେ। ବୋଇଲେ ସେ ଛୁଆମାନକୁ ତାମାନେ ଝାଉଁ ବି ମାରି ନେବା, ଯେତେ ଖରା ହଉଛେ ଯେ। ମାସେ 1.5 ମାସର ଛୁଆମାନକୁ ବି ଆନିଛନ୍ ଆଧାର କାର୍ଡ଼ କରବାର୍ ଲାଗି। କେତେ ସାନ୍ ସାନ୍ ଛୁଆମାନକୁ। ଯଦି ଆଧାର କାର୍ଡ଼ଟା ମାନେ ଯାର୍ ଗାଁରେ ତାର୍ଟା ଯଦି କରିଥିତେ, ମାନେ ସକାଳୁ 11 ବଜେ ତକ୍ କରିଥିତେ ବୋଇଲେ ଭଲ୍ ହେଇଥିତା। କାହିଁ ଲାଗି କି ଏତେ ସାନ୍ ସାନ୍ ଛୁଆମାନକୁ ଏତେ ଖରାରେ ରଖଲେ ମାନେ ଆଧାର କାର୍ଡ଼ର ଚକ୍କରରେ ମାନେ ସେ ଛୁଆମାନଙ୍କର ବି ଦେହ ପ୍ରୋବ୍ଲେମ୍ ହେଇଯିବା, ଯେତେ ଖରା ହଉଛେ ଯେ। ଆମେ ଯିମା ବୋଲୁଛୁଁ, ଆଜ୍ଞା ଯେ ଗୁଟେ ପରେ ଗୁଟେ ଏଇଟା ଲେଖୁଛନ୍, ମାନେ ଫିଲ୍ଅପ୍ କରୁଛନ୍ ଜଣ ଜଣ କରି। ବାକି ଆମରଟା ତ ଲଗେଇ ଦେଇଛୁଁ ନମ୍ବର, ଲାଷ୍ଟରେ ହିଁ କରମୁ। ଆଉ ଏବେ ଆମେ ଘରକେ ଆସଲୁ, ଆମର୍ ନିନି ଆସିକରି ଡ୍ରେସ୍ ବି ଚେଞ୍ଜ କରି ସାରଲାନ। ଆଉ ତାମାନେ ତାର୍ ଆଧାର କାର୍ଡ଼ ନାଇଁ ଏକା କରବାର୍, ମାନେ ବହୁତ ଲମ୍ବା ଥାକ୍ ଅଛେ ବୋଲେ ସେ ଥାକ୍ର ମାନେ ତଲେ ଏକା ଦେଇକରି ଆମେ ପଲେଇ ଆସିଛୁ। କହିଥିଲେ କରିଦେଇଥିତେ, ଆଗରୁ ଦେଇଥିଲେ ବି କରିଥିତେ। ହେନ୍ତା ଏକା ସମସ୍ତେ ଦେଇ ଦେଇ କରିଦଉଛୁଁ। ବାକି ଛୋଟ ଛୋଟ ଛୁଆମାନକୁ ବି ନେଇଛନ୍, ବହୁତଟେ ଅଛନ୍, ତ ଆଗରୁ ନାଇଁ କରୁଁ ବୋଇଲୁ, ଆଉ ତଲେ ହିଁ ଦେଇ ଦେଇଛୁଁ ନମ୍ବରରେ, ମାନେ ଯେନ୍ଟା କି ରୁଲ୍ ହିସାବରେ ହିଁ ଦେଇ ଦେଇଛୁଁ ଆଉ ପଲେଇ ଆସିଛୁ। ଆଗରୁ ଲେଖିଥିଲେ ଆମରଟା ଟିକେ ଆଗରୁ ବି ଥିତା, ବାକି ଅନ୍ୟମାନଙ୍କଟା ଆଜ୍ଞା ଲେଖିଥିଲେ ସମସ୍ତଙ୍କଟା, ତ ଆଉ ମାନେ ହେନ୍ତି ଏକା ତଲେ ଏକା ରହିଛେ ତ ପରେ ଏକା ଯିମୁ ହେନ୍ତି। ତ ଟାଇମ୍ ହେଇଯାଉଛେ ଆଧାର କାର୍ଡ କରବାଟା, ତ ହେନ୍ତି ଏକା ଫଟୋ ଫୁଟା ନେଲା ବେଲେ ଟାଇମ୍ ହଉଛେ, ସେନେ ଲେଖା ଲୁଖି କଲା ବେଲେ ଜଲ୍ଦି ନାଇଁ ସରବା। ତ ଏଟା ପଲେଇ ଆସିଛୁ। ଆଉ ପରେ ଯିବା ନିନି, ନିନି ଏକଲା ହିଁ ଯିବା, ମାନେ ମୁଇଁ ଆଉ ନାଇଁ ଯାଏନ, ମାନେ ଇଟା ଡ୍ରେସ୍ ଚେଞ୍ଜ କରବାର୍ ଲାଗି ହିଁ ମୁଇଁ ହେଟା ଯାଇଥିଲି। ତ ଆଧାର କାର୍ଡ କରବାର୍ ଲାଗି ସେ ଏକଲା ହିଁ ପଲେଇ ଯିବା। ଆଉ ଆଜିର ଭିଡିଓ ଏଥିରେ ହିଁ ବନ୍ଦ କରୁଛେଁ, ଆଉ ଦେଖାମା ନେକ୍ସଟ ଭିଡିଓରେ। ବାଏ।